ତ ହାଏ ଫ୍ରେଣ୍ଡ, ସବକୁ ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ତ ଇଟା 18 ତାରିଖ ଆମର ବାବୁର ଏନେସ୍ଥେସିଆ ଟେଷ୍ଟ ଥିଲା, କାଏଁଯେ କି କାଏଲ୍ 19 ତାରିଖ ତାର ସର୍ଜରୀ ହେବାର ଥିଲା। ତ ଇଟା ଆମେ ଏନେସ୍ଥେସିଆ ଟେଷ୍ଟ କରି ପଲେଇ ଆସିଥିଲୁ। ଟେଷ୍ଟ କଲା ବାଦ ବାବୁକେ ତାରପରେ ଆଡମିଟ୍ କରାହେଇଥିଲା ୱାର୍ଡରେ। ତ ସିଂ ବାବୁ ଆଉ ବାବୁ ଆଡମିଟ୍ ଯାଇକରି ହେଇଥିଲେ, ୱାର୍ଡରେ ଥିଲେ, ଆଉ ମୁଇଁ ପଲେଇ ଆସିଥିଲି ରୁମ୍କେ ବାବୁ ଲାଗି ଖାନା ନେବାର୍କେ ଆଉ କିଛିଟା ଜରୁରୀ ସାମାନ ଯେନ୍ଟା କି ମାନେ ରୁମ୍ରେ ଆମକେ ଲାଗ୍ବା, ତ ସେଟା ସବୁ ନେଇକରି ମୁଇଁ ପଲେଇ ଆସିଥିଲି ଇଟା ରୁମ୍ ନିକେ, ବାବୁକେ ଖୁଏଇ ଦେଇଥିଲି। ତାପରେ ଇଟା ଆମର୍ ବେଡ୍ ପାଖେ ଆଉ ଗୁଟେ 9 ମାସର ଛୁଆର ବି ଇଟା ସର୍ଜରୀ ହେଇଥିଲା। ତାପରେ ବେଲୁକା ଜଲ୍ଦି ଡିନର୍ ଖୁଆବାର୍କେ କହେଲେ, ତ ବାବୁକେ ମୁଇଁ କହେଲି, "ବାବୁ, ତୁଇ କାଣା ଖାଏବୁ?" କହିକିନା। ତ କହେଲା, "ମମି, ଆଜି ମତେ ଲାଗି ପରଠା ବନେଇଦେବ ଆଉ ପନିର୍ ତରକାରୀ କରିକରି ଆନବ ଯେ ମୁଇଁ ଖାଏମି" କହେଲା। ମୁଇଁ କହେଲି, ଛୁଆଟା ଯେନ୍ଟା କହିଛେ ବନେଇକରି ନେସି, କାଏଁଯେ କି କାଏଲ୍କା ଆଉ ସେ ଦିନ ଭର୍ କିଛି ଖାଇ ନାଇଁ ପାରେ। ତାପରେ ଏଇଟା ମୁଇଁ ବସିକରି ତରକାରୀ ତୁରକାରା ରାନ୍ଧୁଥିଲି। ଆଉ ତାର୍ ଖାନା ଆଉ ମତେ ତ ବିଲକୁଲ ଖାଇବାର୍କେ ମନ୍ ନାଇଁ ଲାଗୁଥାଇ, ବଟ୍ ତାର୍ ଲାଗି ବୋଲିକି ନେଲି ବେଲେ ସେ ନାଇଁ ଖାଇଲେ, ଫେର୍ ମୁଇଁ ନାଇଁ ଖାଇଲେ ସେ ଏଇଟା କରବା କହେଲି, ଆଉ ମୋର୍ ଲାଗି ଗୁଟେ ରୁଟି ଆଉ ତାର୍ ଲାଗି ତରକାରୀ ଆଉ ପନିର୍ ତରକାରୀ ଆଉ ପରଠା କରିକରି ଭରି ଦେଇଥିଲି। ଆଉ ସିଂ ବାବୁର ଖାନା ରୁମ୍ ଥି ରଖି ଦେଇଥିଲି, କାଏଁଯେ କି ସେନେ ଜେଣ୍ଟସ୍ ଏଲାଉ ନାଇଁନ ରାତିକା ପେସେଣ୍ଟ ସାଙ୍ଗେ। ତ ଏଇଟା ତରକାରୀ ଆଉ ପରଠା ବନି ଯାଇଥିଲା, ଆନିକରି ମୁଇଁ ବାବୁକେ ରୁମ୍ରେ ଖାଇବାର୍କେ ଦେଇଦେଲି। ଆଉ ଏଇଟା ରାତିର୍ ଲାଷ୍ଟ ଶୁଇବାର ଟାଇମ୍ର ଭିଡ଼ିଓ ଏ।